ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ପହଞ୍ଚି ଗଲିନ ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌କେ। ଆଉ ଆଜିକା ଯେନ୍ ପାଟ ଶାଢ଼ୀର ଷ୍ଟକ୍ ଆସିଛେ, ଆପଣମାନେ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ, ହେନ୍ତା ହେନ୍ତା କ୍ୱାଲିଟିର ପାଟ ମାନେ ଆସିଛେ। ବିହାଘରିଆ ଲାଗି ପୁରା ନୂଆ ନୂଆ କଲେକ୍ସନ୍ ଏରାଇଭ୍ ହେଇଗଲାନ। ଆଉ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ଏକ୍ସକ୍ଲୁସିଭ୍ ପାଟ ଶାଢ଼ୀ ଦେଖମା ଖାସ୍ ସମ୍ବଲପୁରରୁ। ପାଟ ଶାଢ଼ୀର କେତେ ସାରା ଷ୍ଟକ୍ ଅଛେ, ଏଇଟା ଦେଖୁନ୍ କେତେ ବଢ଼ିଆ। ପୁରା ଯେତ୍କି ପାଟ ଶାଢ଼ୀ ଷ୍ଟକ୍ ଅଛେ, ଆପଣମାନେ ଯେନ୍ତାଟା ଭାବିଥିବେ ସେନ୍ତାଟା ଇ ଜାଗାନୁ ହିଁ ଆପଣ ମିଲିଯିବା। ଆଉ ନୂଆ ନୂଆ ଷ୍ଟକ୍ ତ ଯେତ୍କିଟା ଆସଲାନ ଆପଣମାନଙ୍କୁ ପୁରା ଦେଖୁନ୍, ଏଇଟା ଯେତ୍କି ଧରିଛେ, ସିଆଡ଼େ ଫେର୍ ଏକ୍ସଟ୍ରା ରଖା ହେଇଛେ, ଦେଖୁନ୍ ଯେତ୍କି ନା ଧରଲା ଯେ। ତ ଯାଉଁ ତାଙ୍କନୁ ପଚାରମା। ତ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ସମସ୍ତଙ୍କୁ ବହୁତ ବହୁତ ଜୁହାର। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ରେମୁଣ୍ଡା ଭିଲେଜର ସମସ୍ତ ମାନେ ଦର୍ଶକମାନଙ୍କୁ ସ୍ୱାଗତ ଆଉ ଅଭିନନ୍ଦନ। ଆଜି ଆମେ ଦେଖମା, ଯେହେତୁ ବିହାଘରିଆ ସିଜନ ଆସଲାନ, ତ ଫୁଲ୍ ଟିସୁରୁ ଆମେ ଷ୍ଟାର୍ଟ କର୍ମା। ଏକ୍ସକ୍ଲୁସିଭ। ଏକ୍ସକ୍ଲୁସିଭ ଫୁଲ୍ ଟିସୁ, ପୁରା ଜବରଦସ୍ତ ଡିଜାଇନ ଗୁଡ଼ାକ, ଧମାକା କଲେକ୍ସନ ଗୁଡ଼ାକ। କ୍ୱାଲିଟି ବାଲା। କ୍ୱାଲିଟି ବାଲା ଦେଖାମା। ତ ଆଉ ଆପଣଙ୍କର ଦୁକାନ ଆଡ୍ରେସଟା କହିଦଉନ୍ ଫିର୍। ଆମର ଦୁକାନଟାର ଆଡ୍ରେସ ହଉଛେ ସମ୍ବଲପୁରରେ ଅଛେ, ସମ୍ବଲପୁରରେ ସେଣ୍ଟ ଜନ୍ ସ୍କୁଲ ଅଛେ, ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା, ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ, ଆଉ ସେଇ କଲୋନୀ ଭିତରେ ହିଁ ଘର ଅଛେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଟା ସମ୍ବଲପୁରରେ ହିଁ ଅଛେ। ଯେନ୍ ମାନେ ଆସବେ ଦୁକାନକେ ଭିଜିଟ କରିକି ଏଟା ଦେଖିକି ନିଜେ ନେଇ ପାରବେ, ଅନଲାଇନ ମଗାଲେ ବି ଆପଣ ଯେନ୍ ଶାଢ଼ୀ ପସନ୍ଦ ଲାଗବା, ଇହାଁ ଦେଖାହେବା, ସେଟା ସ୍କ୍ରିନଶଟ କରି ଆପଣ ଅନଲାଇନ ଅର୍ଡର କଲେ ବି ଆପଣ ଯେନ୍ ଥିଲେ ବି ଦେଇ ପାରମା। ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ପଠାହେବା। ପଠାହେବା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଆଉ ବାକି ବି ଆଉ ବି ଅପଡେଟ୍ ଆମର ଇନଷ୍ଟାଗ୍ରାମରେ ଆସୁଛି, ଆମର ରେମଣ୍ଡା ଭିଲେଜ ଇନଷ୍ଟାଗ୍ରାମରେ ଫଲୋ କରବେ। ଆଉ ତାଙ୍କର ତ ଜାଣୁଥିବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ତାଙ୍କର ଚ୍ୟାନେଲ ବି ଅଛି, ତାଙ୍କର ଚ୍ୟାନେଲରେ ବି ଲାଇଭ୍ ଆସର ପ୍ରତି ସପ୍ତାହ। ଯାଉଁ ତ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ପହଲା କେନା ଦେଖମା? ପହଲା ଫୁଲ୍ ଟିସୁରୁ ଷ୍ଟାର୍ଟ କରୁଁ। ଫୁଲ୍ ଟିସୁରୁ ହିଁ ଶୁରୁଆତ କର୍ମା। ଦେଖୁନ୍, ତାଙ୍କନୁ ତ ଏକ ସେ ଏକ କ୍ୱାଲିଟି, 700 ଟଙ୍କାରୁ 12 ହାତୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମିଲି ଯାସି। ଏଇଟା ଫୁଲ୍ ଟିସୁ ଦେଖମା। ଆଜି ଏକ୍ସକ୍ଲୁସିଭ ପାଟ ଶାଢ଼ୀ, ଫୁଲ୍ ଟିସୁ, ହାଫ୍ ଟିସୁ ଗୁଡ଼ା ଦେଖମା। ଏଟା ଦେଖୁନ୍, କେତେ ବଢ଼ିଆ ପୁରା ନୂଆ ଡିଜାଇନ ଆଇଛେ। ପୁରା ନୂଆ ଡିଜାଇନ। ନ୍ୟୁ ଡିଜାଇନ, ବିହାଘରିଆ ସ୍ପେଶାଲ। ଏଇଟା ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍‌ରେ ଲାଇନିଂ ଡିଜାଇନ ଫେର୍ ଅଛେ। ଲାଇନିଂ ଡିଜାଇନ ଅଛେ। ଏଇଟା ତାର ଆଞ୍ଚଲଟା ଦେଖୁନ୍, କେଡ଼େ ସାଇଜର ଆଞ୍ଚଲ ଅଛେ। ଦେଖୁନ୍, ପୁରା ଫୁଲ୍ ଟିସୁର ଏକଦମ ବଢ଼ିଆ ଅଛେ। ତାର ଦାମ? ଇତାର ଦାମ ହଉଛେ 20,000। ମାତ୍ର? ମାତ୍ର 20,000। 20,000 ଫୁଲ୍ ଟିସୁ। 20,000 ଫୁଲ୍ ଟିସୁ, ପୁରା ଡିଜାଇନର ବାଲା। ଡିଜାଇନର ବାଲା ଦେଖୁନ୍, ପିଓର ପାଟର ଦାମରେ ଦେଖୁନ୍ ଫୁଲ୍ ଟିସୁ ପାଇ ଯାଉଛନ୍। ହଁ, କିଛି ହେଲେ ବି ଯେନ୍ଟା 25,000, 27,000 ନୁ ଯେନ୍ଟା ଷ୍ଟାର୍ଟିଂ ଅଛି, ଦେଖୁନ୍ ହୋଲସେଲ ପ୍ରାଇସ୍ ନୁ ବି ଆଉ ଶସ୍ତାରେ ପାଇଲେ। 20,000, 20,000ରେ ଫୁଲ୍ ଫୁଲ୍ ଟିସୁ। ତାରପରେ ଡିଜାଇନର କଲେକ୍ସନର ଯେହେତୁ ନାଁ ଉଠଲାନ, ବେଲେ ଇଟା ଗୁଟେ ଡିଜାଇନରରେ ଫୁଲ୍ ଟିସୁ ଦେଖମା। ଇତାର ଦାମ ହଉଛେ 23,000। 23,000 ଟଙ୍କା। 23,000। ଏଟା ବି ଦେଖୁନ୍, ଡିଜାଇନରର ଫୁଲ୍ ଟିସୁ, 23,000 ଟଙ୍କା। ଏଟା ବଡିଟା, ଆଉ ଏଟା କାଣା ଡିଜାଇନ ବେଲେ ଏଟା ଅଛେ blouse piece. Blouse piece work ଅଛେ। ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲ ଅଛେ। ଏଟାର ପ୍ରାଇସ୍ କାଣା କହିଲେ କି? ଇତାର ଦାମ ହଉଛେ 23,000। 23,000 ଟଙ୍କା। 23,000 ଟଙ୍କା। ତାରପରେ ଏଟା ଗୁଟେ ବ୍ରାଇଡାଲ କଲେକ୍ସନ ଦେଖମା। ପୁରା ପ୍ରିମିୟମ ରେଞ୍ଜରେ ଆଉ ପୁରା ବଢ଼ିଆ ହେଭି କଲେକ୍ସନଟେ ଅଛେ। ଏଟା ଦେଖମା, ପହଲା ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ବ୍ରାଇଡାଲ। ପୁରା ବଢ଼ିଆ ବ୍ରାଇଡାଲ କଲେକ୍ସନ। ମିଲନ ସପ୍ତା ଡିଜାଇନ। ମିଲନ ସପ୍ତାରେ ଇତାର ଦାମ ମୁଇଁ ବତେଇ ଦଉଛେ। ବହୁତ ବଢ଼ିଆ ଦିଶୁଛେ ପୁରା। ଇତାର ଦାମ ହଉଛେ 28,000। 28,000 ଟଙ୍କା। ଦେଖଲେ ଏକା ଜଣା ଯାଉଛେ, ଦେଖଲେ ପୁରା ହେଭି ଏକା ଜଣା, ଛୋଟ ଛୋଟ ପ୍ରିଣ୍ଟରେ ସପ୍ତାରେ କାମ କରାହେଇଛେ। ଏଇଟା ଗୁଟେ ଦେଖମା। ଫୁଲ୍ ଟିସୁ। ଫୁଲ୍ ଟିସୁରେ। ଅରେଞ୍ଜରେ କପର ସଲଫେଟର କଲର ବର୍ଡର ଆଞ୍ଚଲ ଆଉ ବ୍ଲାଉଜ ପିସ୍। କେତେ ବଢ଼ିଆ ଅଛି ଦେଖୁନ୍, ଅରେଞ୍ଜରେ କପର ସଲଫେଟ ବର୍ଡର ଆଞ୍ଚଲ, ମିକ୍ସିଂରେ ଅଛି ଏଟା ଟେରାକୋଟା। ଇତାର ଦାମ ହଉଛେ 19,500। 19,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଗୁଟେ ଦେଖମା, ନୂଆ ଟାଇପର କଲର କମ୍ବିନେସନ ଅଛି, ତାର ଧଡ଼ି ବି ପୁରା ନୂଆ ଟାଇପର ଅଛି। ବହୁତ ବଢ଼ିଆ ଦିଶୁଛେ। ଏଟା ହେଲା ତାର, ଏଟା ଧଡ଼ି ବି ଦେଖୁନ୍ ପୁରା। ପୁରା ଧଡ଼ି ବି ନୂଆ ଟାଇପର ଅଛି। ପୁରା ନୂଆ ନୂଆ ଡିଜାଇନ କେତେଟା ଲଞ୍ଚ ହେବା ଦେଖିବେ ଗୁଟେ ଭିଡିଓରେ, ପୁରା ଫୁଲ୍ ଟିସୁରେ ଦେଖୁନ୍ କେତେ ବଢ଼ିଆ। ଇତାର ଦାମ ହଉଛେ 21,000। 21,000ରେ ଦେଖୁନ୍ ନୂଆ ଡିଜାଇନର ଫୁଲ୍ ଟିସୁ। ନୂଆ ଡିଜାଇନର ଫୁଲ୍ ଟିସୁ। ଆଉ ଏଇଟା ଦେଖୁନ୍, ସବୁବେଲେ ଏଭରଗ୍ରୀନ ନା ଗ୍ରୀନ କଲରରେ ଆସିଗଲା। ଦେଖୁନ୍, ଏଟା ଯେତେ ହେଲେ ଆସିଲା ପହଲା ସରସି ଏଟା। ପୁରା ହେଭି କଲେକ୍ସନ ଅଛି ଏଟା। ଇତାର ଦାମ ହଉଛେ 27,000। 27,000 ଟଙ୍କା। ଦେଖୁନ୍, ପୁରା ପ୍ରିମିୟମ ଫୁଲ୍ ଟିସୁଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ପେରେ ପେରେ ଡିଜାଇନରେ, 27,000 ଟଙ୍କା। ତାରପରେ ଏଇଟା ଗୁଟେ ଫୁଲ୍ ଟିସୁ ଦେଖମା। ଅରେଞ୍ଜରେ ଗ୍ରୀନ କଲରର, ପୁରା ଶାଢ଼ୀ ବି ପୁରା ଫିଟିଂ ଅଛେ। ଇତାର ଦାମ ହଉଛେ 19,000। 19,000 ଟଙ୍କା। ଦେଖୁନ୍, ଟେରାକୋଟାରେ ଦେଖୁନ୍ କେତେ ବଢ଼ିଆ, ଏତାର ଧଡ଼ି ବି ଦେଖୁନ୍ କେତେ ବଢ଼ିଆ ୟୁନିକ୍ ଷ୍ଟାଇଲରେ ଅଛେ। ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଆପଣମାନେ ଏଟା ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଉପରେ ଦିଆହେଇଥିବା ନମ୍ବରରେ ଆପଣ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ସ୍କ୍ରିନଶଟଟା ପଠାଉନ୍ ଆଉ ଅନଲାଇନ ଅର୍ଡର କରୁନ୍। ଏଇଟା ଗୁଟେ ଫୁଲ୍ ଟିସୁ ଦେଖମା। ଇତାର ଦାମ ହଉଛେ 20,000 ଟଙ୍କା। 20,000 ଟଙ୍କାରେ ଦେଖୁନ୍ ଫୁଲ୍ ଟିସୁ କେନ୍ତା ଡିଜାଇନ, ରାମା ଗ୍ରୀନ କଲର, ଏକ୍ସକ୍ଲୁସିଭ ଡିଜାଇନ, ପୁରା ଧମାକେଦାର କଲେକ୍ସନ, ଫୁଲ୍ ଟିସୁ 20,000 ଟଙ୍କା। 20,000 ଟଙ୍କା। ଏଇଟା ବି ଅଛେ ଫୁଲ୍ ଟିସୁ, ପର୍ପଲରେ କପର ସଲଫେଟ କଲରର ବର୍ଡର ଆଞ୍ଚଲ ଆଉ ବ୍ଲାଉଜ ପିସ୍। ଇତାର ବି ଦାମ ହଉଛେ 20,000 ଟଙ୍କା। 20,000 ଟଙ୍କା ଦେଖୁନ୍। ପର୍ପଲରେ କପର ସଲଫେଟ କଲର। ଏଇଟା ଗୋଟେ ଦେଖମା। ଏଇଟା ଗୋଟେ ଫୁଲ୍ ଟିସୁ ଦେଖମା। ପର୍ପଲରେ ରେଡ୍ କଲର। ପୁରା ଇହାନି ପର୍ପଲ କଲରର ଟ୍ରେଣ୍ଡ ଅଛେ ପୁରା, ଯେନ୍ କେ ଗଲେ ଇହାନି ପର୍ପଲ କଲର। ଦାମ ହଉଛେ 19,000। 19,000 ରେ ଫୁଲ ଟିସୁ। 19,000 ରେ ଫୁଲ ଟିସୁ। ଦାଇ ତ ପୁରା ଧମାକେଦାର, ପୁରା ଚମକେଇ ଦେଲେ। ଦେଖୁନ୍, ଇହାନି କେତେ ରେଟ୍ ଉତରି ଯାଇଛେ। ଦେଖୁନ୍, ଇହାନି ଆପଣ ମାନେ ଘିନବେ ବେଲେ କେତେ ଶସ୍ତାରେ ପାଇବେ। ଦେଖୁନ୍, ମାତ୍ର 19,000 ରେ ଫୁଲ ଟିସୁ। ଫୁଲ ଟିସୁ। ଖୁଜବେ ବେଲେ କାହିଁ ନା ପାନ୍। ପୁରା ହୋଲସେଲ ପ୍ରାଇସ୍ ରେ ଶସ୍ତା ହେଇଯିବା। କପର ସଲଫେଟ। ଇତାର ବି ଦାମ ହଉଛେ 20,000 ଟଙ୍କା। 20,000 ଟଙ୍କାରେ ଦେଖୁନ୍ ଫୁଲ ଟିସୁ। ଆଜ୍ ଫୁଲ ଟିସୁର ଦେଖୁନ୍ ଧମାକେଦାର କଲେକ୍ସନ, ବହୁତ କମ ପ୍ରାଇସ୍ ରେ ଆପଣ ମାନେ ଘିନବାର ଲାଗି ପାଇବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ରୁ। ଇଟା ଗୁଟେ ଦେଖମା। 19,000, 20,000, 21,000, ଦେଖୁନ୍ କେତେ ଏକ ସେ ଏକ କ୍ୱାଲିଟିର। ଆଜିକା ଏକ୍ସକ୍ଲୁସିଭ ଡିଜାଇନ ଗୁଟେ ଅଛେ, ଗଜାନନ ଡିଜାଇନ। ଆମର ଯେନ୍ ମାନେ ଇନଷ୍ଟାଗ୍ରାମ ରେ ଫଲୋ କରୁଛନ୍, ସେମାନେ ଦେଖି ସାରିଥିବେ ବି ଅଲରେଡି। ସେନ ଆଗରୁ ଅପଡେଟ୍ ଇଟା ପେରେ ପେରେ ଡିଜାଇନ ଗୁଟେ ଅଛେ, ସପ୍ଟା ଡିଜାଇନ, 27,000 ଟଙ୍କା। 27,000 ଟଙ୍କା। ଇଟା ଦେଖମା ଆଜିର ଧମାକା କଲେକ୍ସନ। ଆଜି ଯେନ୍ଟା ମୁଇଁ କହୁଥିଲି, ଗଜାନନ। ଗଜାନନ କଲେକ୍ସନ ଦେଖୁନ୍। ଫୁଲ ଟିସୁରେ ଅଛେ ନାଇଁ? ଫୁଲ ଟିସୁ। ଇଟାର ଦାମ ହଉଛେ 24,000। 24,000 ଟଙ୍କା। 24,000 ରେ ପୁରା ଆର୍ଟିଷ୍ଟିକ ଡିଜାଇନ ଆଉ ପୁରା ଜବରଦସ୍ତ ଡିଜାଇନ। ଓଡ଼ିଆରେ ଲେଖା ହେଇଛି ଦେଖୁନ୍, ଗଜାନନ, କେଡ଼େଟେ ହାତୀ ଦେଖୁନ୍। ହାତୀ, 24,000। ଆଞ୍ଚଲଟା ଦେଖୁନ୍, ଆଜିର ପୁରା ଏକ୍ସକ୍ଲୁସିଭ ଡିଜାଇନ, ଗଜାନନ ଡିଜାଇନ। ଇଟା ଗୁଟେ ଡିଜାଇନର କଲେକ୍ସନ ଅଛେ। ଇତାର ଦାମ ହଉଛେ 27,000। 27,000 ଟଙ୍କାର ଦେଖୁନ୍ ଇଟା ଡିଜାଇନର। ପୁରା ବଢ଼ିଆ କାମ ହେଇଛେ ଏଥିରେ ବି। ବହୁତ ବଢ଼ିଆ ଲାଗୁଛେ। ଇଟା ତାର ବ୍ଲାଉଜ ଅଛେ। ତାରପରେ ପେରେ ପେରେ ଇଟା ଆଉ ଗୁଟେ ଦେଖମା। ଇତାର ଦାମ ହଉଛେ 27,000। 27,000 ଟଙ୍କା ପେରେ ପେରେ ଡିଜାଇନ ରେ। ଇଟା ତାରପରେ ଦେଖମା। ଇଟା ଗୁଟେ ଦେଖମା। ଡିଜାଇନର କଲେକ୍ସନ। ଇଟା ବି ଡିଜାଇନର କଲେକ୍ସନ। ଇତାର ଦାମ ହଉଛେ 27,500 ଟଙ୍କା। କ୍ୱାଲିଟି ଦିଛେ ଟିକେ ଦେଖୁନ୍। ପୁରା କ୍ୱାଲିଟି ଜବରଦସ୍ତ ହେଇଛେ। ଜବରଦସ୍ତ କ୍ୱାଲିଟି। ଇଟା କାଣା କ୍ୱାଲିଟି ଅଛେ, ଇଟା ଦେଖୁନ୍। ବ୍ଲାଉଜ ରେ ବି ୱାର୍କ ଅଛେ। ବ୍ଲାଉଜ ରେ ୱାର୍କ ଦେଖୁନ୍। ବ୍ଲାଉଜ ରେ ୱାର୍କ। କ୍ୱାଲିଟି ବାଲା ଡିଜାଇନର ଦେଖୁନ୍, ଫୁଲ ଟିସୁ, 27,000 ଟଙ୍କାରେ। ଇଟା ଏକ୍ସକ୍ଲୁସିଭ କଲେକ୍ସନ ଦେଖୁଛେଁ, ବିହାଘରିଆ ସ୍ପେଶାଲ। ଇଟା ଗୁଟେ ଦେଖମା, ପୁରା ଡିଜାଇନର କଲେକ୍ସନ ଇଟା ବି। ପୁରା ଲାଇଟ୍ ଲାଗଲା ଭାଇ, ଚମକୁଛେ। ପୁରା ଚମକୁଛେ। କେତେ ଚମକୁଛେ ଦେଖୁନ୍ ନା, କେନ୍ତା ପୁରା ଆମକସିର କାମ ହେଇଛେ ଟିକେ ଦେଖୁନ୍, ଇମୁର ସେମୁର ଯେ। ଇତାର ଦାମ ହଉଛେ 21,000। ଇତାର ଦାମ ହଉଛେ 21,000 ଟଙ୍କା। ତାରପରେ ଇଟା ଗୁଟେ ଆଜିର ପୁରା ଖାସିୟତ, ଖାସିୟତ କଲେକ୍ସନ। ହିଟ୍, ସୁପର ହିଟ୍ ଶାଢ଼ୀ। ସୁପର ହିଟ୍ ପୁରା। ସୁପର ହିଟ୍ ଶାଢ଼ୀ। ମିଲନ ଉପରେ ଅଛେ। ମିଲନ ଉପରେ ଅଛେ। ଇଟା ବାନ୍ଧ ଡିଜାଇନ ଅଛେ। ବାନ୍ଧ ଡିଜାଇନ ଦେଖୁନ୍। କେତେ ପୁରା ଦିଶୁଛେ। ଇତାର ଦାମ ହଉଛେ 25,500। 25,000। ଇଟା ହଉଛେ ତାର ବ୍ଲାଉଜ ରେ ବ୍ଲାଉଜ ରେ ୱାର୍କ ଦେଖୁନ୍, କେତେ ଦେଖାଲା ନା ଫୁଲ ପୁରା ହେଭି କଲେକ୍ସନ। ଖୁଜବେ ବେଲେ ବି କାହିଁ ନା ପାରେ ନା କଲେକ୍ସନ। ତାରପରେ ଇଟା ଗୁଟେ ପୁରା ଭୁଆସିନିଆ ଶାଢ଼ୀଟେ ଅଛେ। ଦୁଲହନ କଲେକ୍ସନ। ପୁରା ଦୁଲହନ କଲେକ୍ସନ ଅଛେ। ପୁରା ହେଭି କଲେକ୍ସନ, ଆଜିର ସବୁଥିରୁ ହେଭି କଲେକ୍ସନ ଇଟା ଅଛେ। ପିନ୍ଧାନୀରେ ପିନ୍ଧାଲେ ବି ଚଲବା, ବିହାରେ ପିନ୍ଧାଲେ ବି ଚଲବା। ଇତାର ଦାମ ହଉଛେ 28,500। ଇଟାର ଆଞ୍ଚଲଟା ଦେଖବାର ଲାୟକର ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ଆୱାର୍ଡ ୱିନିଂ ଆଞ୍ଚଲ। ଆୱାର୍ଡ ୱିନିଂ ଆଞ୍ଚଲ ଅଛେ। ଦେଖୁନ୍, ପୁରା କେଡ଼େ ଆଞ୍ଚଲ ଅଛେ, ଦେଖୁନ୍, ଆପଣ ମାନେ ଘିନି ପାରବେ। ତାରପରେ ଫୁଲ ଟିସୁ ଦେଖଲା ବେଲେ ଇହାଦେ ଫୁଲ ଟିସୁ ଇଟା ଗୁଟେ ଲିମିଟେଡ କଲେକ୍ସନ ଦେଖାସି। ଆହୁରି ବି ବହୁତ ସାରା ଷ୍ଟକ୍ ଆମର ପାଖେ ଷ୍ଟକ୍ ଅଛେ। ଦେଖୁନ୍, ଗୁଟା ପୁରା ଲକର ଅଛେ ଫୁଲ ଟିସୁ। ଆପଣ ମାନେ ଆସବେ ବେଲେ ସବୁ ଷ୍ଟକ୍ ଦେଖି ପାରବେ। ଆମେ ଲିମିଟେଡ କଲେକ୍ସନ ଦେଖିଛୁ। ତାରପରେ ଦେଖମା। ଇଟା ଗୁଟେ ହାଫ ଟିସୁ ଦେଖମା। ଇଟା ବି ପୁରା ଭୁଆସିନିଆ କଲେକ୍ସନ ଅଛେ। ଇତାର ଦାମ ହଉଛେ 22,000। 22,000 ଟଙ୍କା ଦେଖୁନ୍, ହାଫ ଟିସୁ, ପୁରା ବଢ଼ିଆ କଲେକ୍ସନ ଟେ ଅଛେ। ହାଫ ଟିସୁ। ହଁ। ତାରପରେ ଇଟା ଗୁଟେ ଦେଖମା ହାଫ ଟିସୁ। ପୁରା ରେୟାର କଲେକ୍ସନ ଗୁଡ଼ାକ ଅଛେ। ହଁ। ଇତାର ଦାମ ହଉଛେ 18,000। 18,000 ଟଙ୍କା ଦେଖୁନ୍ ହାଫ ଟିସୁ ଇଟା ବି, ଆଉ ପୁରା ନର୍ତ୍ତକୀ ମାନେ ଦେଖୁନ୍ କେନ୍ତା ନାଚୁଛନ୍ ଯେ। ଇଟା ତାର ବ୍ଲାଉଜ ପିସ୍ ରେ ବି ଡବଲ ବର୍ଡର। ବ୍ଲାଉଜ ପିସ୍ ରେ ବି ଡବଲ ବର୍ଡର। ନର୍ତ୍ତକୀ ମାନେ ଦେଖୁନ୍ କେତେ ବଢ଼ିଆ, ପୁରା ସୁନ୍ଦର ପୁରା କାମ କରା ହେଇଛି। ଦେଖୁନ୍, ପୁରା ଫିନିସିଂ ବାଲା ଫୁଲ ଟିସୁ। ପୁରା ଫିନିସିଂ। ଇଟା ହ୍ୟାଣ୍ଡଲୁମ୍ ର ପୁରା ଯେନ୍ଟା। ଇଟା ଗୁଟେ ହାଫ ଟିସୁ ଦେଖୁନ୍, ପୁରା ଡିଜାଇନର କଲେକ୍ସନ। ଇତାର ବି ଦାମ ହଉଛେ 18,000 ଟଙ୍କା। 18,000 ଟଙ୍କା। ଏଟା ଆମେ ଦେଖୁଛାଁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀର କଲେକ୍ସନ, ବିହାଘରିଆ ସ୍ପେଶାଲ। ଆଉ କେତେ କମ୍ ଦାମରେ କେନ୍ତା କେନ୍ତା ଶାଢ଼ୀ ମାନେ ମିଲି ଯାଉଛି ଦେଖୁନ୍। ଇଟା ଗୁଟେ ହାଫ ଟିସୁ ଦେଖମା। ଇତାର ଦାମ ହଉଛେ 17,000 ଟଙ୍କା। ମାତ୍ର ଦେଖୁନ୍ 17,000 ଟଙ୍କା, ଯେନ୍ଟା ପୁରା ହେଭି କଲେକ୍ସନ, ନର୍ତ୍ତକୀ ପାଟର୍ନ। 25,000, 27,000 ହେବାର କଥା, ଦେଖୁନ୍ 17,000, 16,000 ଏନ୍ତା ଦାମରେ ଆପଣ ମାନେ କେତେ କମ୍ ଦାମରେ ଆପଣ ପାଇ ଯାଉଛନ୍। ଏଟା ମାନେ ସବୁ ପ୍ରିମିୟମ କଲେକ୍ସନ ହେ। ଇଟା ଗୁଟେ ହାଫ ଟିସୁ ଦେଖମା, ଇତାର ଦାମ ହଉଛେ 16,000। 16,000 ଟଙ୍କା ଦେଖୁନ୍, ଇଟା ହାଫ ଟିସୁ ବହୁତ ବଢ଼ିଆ ଦିଶୁଛେ, ଜବରଦସ୍ତ କ୍ୱାଲିଟିର। ଦେଖୁନ୍, ମାତ୍ର 16,000 ଟଙ୍କାରେ ହାଫ ଟିସୁ, ପିଓର ପାଟର ଦାମରେ ଆପଣ ମାନେ ଘିନି ପାରୁଛନ୍ ହାଫ ଟିସୁ। ଇଟା ଗୁଟେ ହାଫ ଟିସୁ ଦେଖମା। ଇତାର ଦାମ ହଉଛେ 17,500। 17,500 ଟଙ୍କା ଦେଖୁନ୍। ଏଟା ବି ହାଫ ଟିସୁ ଆପଣ ମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ତାଙ୍କରନୁ ତ ଏଟା ଦେଖୁଛାଁ ଏକ୍ସକ୍ଲୁସିଭ ପାଟ ଶାଢ଼ୀ, ତାଙ୍କରନୁ ଏକ ସେ ଏକ ସମ୍ବଲପୁରୀର ଯାହା A to Z totally ତାଙ୍କରନୁ ଆଭେଲେବଲ ହେବା। ମିଲି ଯାଏସି, ଆପଣ ମାନେ ଆସବେ ବେଲେ ଭିଜିଟ କରିବେ। ଏଟା ଗୁଟେ ଡବଲ ଧଡ଼ିରେ ଦେଖମା। ବିହାଘରିଆର ସବୁ ନେଇ ପାରବେ, ଡବଲ ଧଡ଼ି ଦେଖୁନ୍। 17,500। 17,500ର ଦେଖୁନ୍ ଡବଲ ଧଡ଼ି, ଆଉ ଏଟା ଦେଖୁନ୍ କେତେ ବଢ଼ିଆ କାମ କରାହେଇଛେ। ଏଟା ପିସ୍ତା ଗ୍ରୀନ କଲର ଗୁଟେ ଦେଖମା। ହାଫ ଟିସୁ। ଆଉ ପ୍ରତ୍ୟେକ ହପ୍ତା ତାଙ୍କର ଡିଜାଇନ ମାନେ ଅପଡେଟ ବଦଲୁଥିସି। ଦେଖୁନ୍, 17,500। ଗଲା ହପ୍ତା ଭିଡିଓ ଆପଣ ଦେଖିଥିବେ, ସେଟା ଗୁଟେ ନୂଆ ଷ୍ଟାଇଲ, ଗୁଟେ ଷ୍ଟାଇଲରେ ଦେଖାହେଇଥିଲା, ଏଇଥର ବି ଗୁଟେ ଷ୍ଟାଇଲ। ଦେଖୁନ୍, 17,500। ଦେଖୁନ୍, ପୁରା ଭରି ଭରି କାମ ହେଲା, ହାଫ୍। ପୁରା ବଢ଼ିଆ। ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ଆଉ ଏକ୍ସକ୍ଲୁସିଭ ପାଟ ଶାଢ଼ୀ ଆଜକା ଦେଖମା। ଇଟା ଗୁଟେ ହାଫ୍ ଟିସୁ ଦେଖମା। ଇଟା ବି ଗଜାନନ ଡିଜାଇନରେ। ଧଡ଼ିରେ ସପ୍ତା। ଧଡ଼ିରେ ସପ୍ତା, ଗଜାନନ ଡିଜାଇନ ଅଛେ। ଗଜାନନ ଡିଜାଇନ ଦେଖୁନ୍। ଇତାର ଦାମ ହଉଛେ 18,300। 18,300 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ କଲେକ୍ସନଟା ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଦେଖୁନ୍, ପୁରା ଟେରାକୋଟାର ହେଭି ୱାର୍କ ହେଇଛେ। ଆପଣମାନେ ଯେନ୍ ଯେନ୍ ଶାଢ଼ୀ ଯଦି ପସନ୍ଦ କରୁଛନ୍, ଅର୍ଡର କରବାର ଲାଗି ଚାହୁଁଛନ୍, ଏଟା ଆପଣ ପୁରା ଫଟୋ ମାଗିଲେ ଆପଣଙ୍କୁ ପଠା ହେବା। ଇତାର ଦାମ ହଉଛେ 18,000। ଏଟା ଧଡ଼ିରେ ବି ନୂଆ ଡିଜାଇନ ଅଛେ ନାଇଁ? ଧଡ଼ିରେ ବି ନୂଆ ଡିଜାଇନ ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, 18,000 ଟଙ୍କା। ତାରପରେ ଗୁଟେ ଦେଖମା ରାମା ଗ୍ରୀନ କଲରରେ ଆମେ ଦେଖୁଛାଁ। ଏଟା ଗୁଟେ ଫୁଲ ଟିସୁ, ହାଫ୍ ଟିସୁ ଦେଖମା। 17,500, ପୁରା ଜବରଦସ୍ତ କଲେକ୍ସନ ହେଇଛେ। 17,500ରେ ଦେଖୁନ୍, ପୁରା ଜବରଦସ୍ତ କଲେକ୍ସନ ରାମା ଗ୍ରୀନ କଲରରେ। ଆଉ ଯାହା ଦେଖା ହଉଛେ ଦେଖୁନ୍, ସବୁ ନୂଆ ଡିଜାଇନ, ପୁରା ଲେଟେଷ୍ଟ ଡିଜାଇନ ଆଜି ହିଁ ଏଟା ଆସିଛେ। ଆଉ ଆପଣଙ୍କୁ ଲାଗି ସ୍ପେଶାଲ ହିଁ ଦେଖା ହଉଛେ ଦେଖୁନ୍। ଏଟା ଗୁଟେ ଦେଖମା ହାଫ୍ ଟିସୁ, ପୁରା ଧମାକେଦାର ରେଟ୍‌ରେ 16,800। ମାତ୍ର? ମାତ୍ର 16,800। 16,800 ଟଙ୍କାରେ ଦେଖୁନ୍ ହାଫ୍ ଟିସୁ, ପୁରା କ୍ୱାଲିଟି ବାଲା ହାଫ୍ ଟିସୁ, ଫିର୍ ହେନ୍ତା ଏରା ଗେରା ନାଇଁ। ଦେଖୁନ୍, ପୁରା ଫିନିସିଂ ବାଲା ହାଫ୍ ଟିସୁ, ପୁରା ପ୍ରିମିୟମ ହାଫ୍ ଟିସୁ, ମାତ୍ର 16,800 ଟଙ୍କାରେ ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଯେତ୍କି ଜଲଦି ହେବା ଆପଣ ଭିଜିଟ କରୁନ୍ ଯେ। ଏଟା ଗୁଟେ ଦେଖମା ରେଡ୍‌ରେ ବ୍ଲାକ୍। ବ୍ଲାକ୍। ଏଟା ହଉଛେ 17,500। 17,500 ଟଙ୍କାରେ ଦେଖୁନ୍, ରେଡ୍‌ରେ ବ୍ଲାକ୍ ଧଡ଼ି, ଲକ୍ଜୁରିୟସ୍ ଦିଶୁଛେ, ପାଖୁ ବି ଦେଖେଇ ଦଉଛେ। ଏଟା ବି ହାଫ୍ ଟିସୁ, ଆମେ ହାଫ୍ ଟିସୁ ଆଉ ଫୁଲ୍ ଟିସୁ ଗୁଡ଼ାକ ଦେଖିଯା, ପିଓର ପାଟ ଫିର୍ ଅଛି, ଆପଣମାନେ ୱେଟ୍ କରିଥାଉନ୍, ଆଗକେ ଆଗକେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ଦେଖାବା। ରାନୀ କଲର ଅଛେ ଗୁଟେ। ଇତାର ଦାମ ହଉଛେ 17,000। 17,000 ଟଙ୍କା। ଦେଖୁନ୍, ଗ୍ରୀନରେ ରାନୀ କଲର ଅଛେ, 17,000 ଟଙ୍କା। ଏଟା ଗୁଟେ ମେହେନ୍ଦି କଲରରେ ଅଛେ, ଇତାର ବି ଦାମ ହଉଛେ 17,000। ମେହେନ୍ଦି କଲର ଧଡ଼ି ଆଞ୍ଚଲ ଆଉ ବଡିଟା ପର୍ପଲ କଲର, ଯେନ୍ଟା କି ଡିମାଣ୍ଡିଂ ବହୁତ ରହୁଛେ। ପୁରା ଡିମାଣ୍ଡିଂ ଅଛେ। ଏଟା ଦାମ କେତେ କହିଲେ କି? 17,000। 17,000 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏଟା ଗୁଟେ ହାଫ୍ ଟିସୁ ଦେଖମା, 16,800। 16,800ରେ? 16,800ରେ ଚଉଡ଼ା ଧଡ଼ି। ହାଫ୍ ଟିସୁର ଦେଖୁନ୍, ଚଉଡ଼ା ଧଡ଼ି ବାଲା ଦେଖୁନ୍, 16,800ରେ। ଆଜ୍ ତ ପୁରା ଯେନ୍ ପ୍ରାଇସ୍‌ରେ ଶାଢ଼ୀ ମାନେ ମିଲୁଛେ, ଘିନବାର ମନ ନାଇଁ ଥିଲେ ବି ଯେନ୍ଟା କହେସି, ଘିନି ନେଇଯିବେ ଦୁଇ ଚାରି ଖଣ୍ଡ। ଦେଖୁନ୍, ହେନ୍ତା ହେନ୍ତା ପ୍ରାଇସ୍‌ରେ ଆପଣମାନେ ଇହାନି ଘିନୁନ୍ ଯେ, ବିହା ସିଜନ ଆଗକେ ତ ଜାନୁଛନ୍ କେତେ ରେଟ୍ ବଢ଼ବା। ଇତାର ବି ଦାମ ହଉଛେ 16,800। ଏଟା ବି? 16,800। ଏଟା ବି 16,800, ହାଫ୍ ଟିସୁର ଅଛେ, ଜବରଦସ୍ତ କ୍ୱାଲିଟି। ଏଟା ଗୁଟେ ଦେଖୁନ୍, ପୁରା ପ୍ରିମିୟମ ଦିଶଲାନ, ଏଟା ବି ପର୍ପଲ କଲରର ଦେଖୁନ୍, ତାର ଚାଲିଛେ ବିଲିଂ, ଆପଣଙ୍କୁ ପ୍ରାଇସ୍ କୁହାହେବା ଦେଖୁନ୍। ଇତାର ଦାମ ହଉଛେ 18,000 ଟଙ୍କା, ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡରରେ 18,000। 18,000, ଡିଜାଇନର ଅଛେ। ପୁରା ନର୍ତ୍ତକୀ ପ୍ୟାଟର୍ନ ଅଛେ। ସବକନୁ ଡିଫରେଣ୍ଟ ଟାଇପର କଲେକ୍ସନ, ପୁରା ନୂଆ କଲେକ୍ସନ, ନର୍ତ୍ତକୀ ଡିଜାଇନ ଅଛେ ଦେଖୁନ୍। ବହୁତ ବଢ଼ିଆ ଅଛେ, ଆପଣମାନେ ଘିନି ପାରବେ। ଏକ ସେ ଏକ ଡିଜାଇନ, ସବୁ ନୂଆ ନୂଆ ଡିଜାଇନ, ସବୁ ଲେଟେଷ୍ଟ ଡିଜାଇନ, ପୁରା ୟାନି 2025ରେ ଯେଟା ଗୁଟେ ତାଜମହଲ ଡିଜାଇନରେ ଦେଖମା। ଆର ଦାମ ବି ପୁରା ଜବରଦସ୍ତ ଅଛେ, 17,000। 17,000? 17,000 ଏଇଟା। 17,000 ତାଜମହଲ ଡିଜାଇନ। ତାଜମହଲ ଡିଜାଇନ। ତାରପରେ ଏଇଟା ଗୁଟେ ପିଓର ପାଟ ଦେଖମା ଆମେ। ଏଟା ତ ଆମେ ଜଲଦି ଜଲଦି ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପଠା ହେବା ଯେନ୍ ଶାଢ଼ୀ ଅର୍ଡର। ଏଇଟା ବି ଧମାକେଦାର ରେଟ୍‌ରେ ଅଛେ, 15,500 ଟଙ୍କା। ପିଓର ପାଟ 15,000। ପିଓର ପାଟ 15,500, ପୁରା ବଡ଼ ଡିଜାଇନ ଅଛେ। ବଡ଼ ଡିଜାଇନ ଅଛେ ପୁରା, ଦେଖୁନ୍, ପୁରା ପାଖେ ପାଖେ ଡିଜାଇନ ଅଛେ, କେତେ ହେଭି ପୁରା। ଏଇଟା ଗୁଟେ ହେଭି କଲେକ୍ସନ ଅଛେ। ଇତାର ବି ଦାମ ଅଛେ 15,500। ଏଇଟା ବି ଦାମ 15,500 ଟଙ୍କା। ଦେଖୁନ୍, ପିଓର ପାଟ, ପୁରା ହେଭି କଲେକ୍ସନ। ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଇଟା ଗୁଟେ ଦେଖମା ପିଓର ପାଟ, ମାତ୍ର 15,000। ମାତ୍ର 15,000। 15,000ରେ ବଡି। ପିଓର ପାଟ ବଡ଼ ଶାଢ଼ୀ ଫିର୍, ବଡ଼ ଏଇଟା। ଆଉ ଆଜିର ଖାସ୍ କଲେକ୍ସନ ଦେଖାମା ଯେନ୍ଟା ଆଜିର ହାଫ୍ ଟିସୁରେ ଆଉ ପିଓର ପାଟରେ। ଏଇଟା ଗୁଟେ ଦେଖମା। ପିଓର ପାଟର ଆଜକା ଦେଖୁନ୍ ସବୁଥିରୁ ହାଇଲାଇଟେଡ କଲେକ୍ସନ। ପୁରା ହାଇଲାଇଟେଡ କଲେକ୍ସନ। ପୁରା ହେଭି କଲେକ୍ସନ ଦେଖମା। ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ, ଦେଖୁନ୍ କେନ୍ତା। ଏଇଟା ଘୋଡ଼ା, ଓଟ, ହାତୀ, ମାନେ ପୁରା ଡିଫରେଣ୍ଟ ଟାଇପର, ପୁରା ଏକ୍ସକ୍ଲୁସିଭ କଲେକ୍ସନ ଅଛେ। ପୁରା ଦେଖୁନ୍ ଏଇଟା ସେ ଯେନ୍ ତାର ମାନେ ଏଇଟା ବ୍ଲାଉଜ ପିସ୍ ଅଛେ। ଆଉ ସବୁଥିରୁ ଲକ୍ଜୁରିୟସ୍ ଅଛେ ଏଇଟା। ଲକ୍ଜୁରିୟସ୍ ଅଛେ ଏଇଟା। ଏଟାର ଦାମ ହଉଛେ 20,000। 20,000। ଆଞ୍ଚଲ ବି ହେଇଛେ ଏକା ତାର। ଆଞ୍ଚଲ ବି। କ୍ୱାଲିଟି ବାଲା ଦେଖୁନ୍, ଡବଲ ଝୁଟି ଅଛେ, ଡବଲ ଚକ୍ର ଥାଇକରି। ଏଇଟା ଗୁଟେ ଦେଖମା ନବକୁଟିରେ, ନବକୁଟିରେ ପୁରା ରେୟାର କଲରଟେ, ପୁରା ନୂଆ କଲରଟେ ଅଛେ। ଆଉ ତାର ଦାମ ହଉଛେ 17,000 ଦେଖୁନ୍। 17,000 ଟଙ୍କା ଦେଖୁନ୍, ନବକୁଟିରେ। ପୁରା ନୂଆ ଟାଇପର କଲର, ପୁରା ପିଓର ପାଟ ଦେଖୁନ୍, ନବକୁଟିର ତାର ମାନେ ପ୍ରିମିୟମରୁ ପ୍ରିମିୟମ, ପୁରା ନୂଆ କଲରରେ ଜବରଦସ୍ତ ଦିଶୁଛେ, ଆପଣମାନେ ଘିନି ପାରବେ। ଏଇଟା ଗୁଟେ ଦେଖମା ହାଫ ଟିସୁରେ। ଏଇଟା ବି ପୁରା ନୂଆ କଲର। ନର୍ତ୍ତକୀ, ପୁରା ନୂଆ ପ୍ୟାଟର୍ନଟେ। ନର୍ତ୍ତକୀ। 20,000 ଟଙ୍କା। ଏଇଟା ସେ ତାବଲା ଉପରେ ଦେଖୁନ୍ ନର୍ତ୍ତକୀ ମାନେ ନାଚୁଛନ୍, 20,000 ଟଙ୍କା। ଆଉ ଆଜିର ପୁରା ଖାସ୍ କଲେକ୍ସନ ଗୁଟେ ଦେଖାମା। ହଁ। ଗଛ ହାଫ ଟିସୁରେ। ତାର କାମ ଦେଖଲା ଯାଇକରି ଜଣା ପଡବା। ଜନେ ଏକା ଦେଖଲେ କାମ ହିଁ ଜାନି ପାରବ। ଇଟା ପୁରା ହେଭି କଲେକ୍ସନ ଟେ ଅଛେ, 21,500। 21,500 ରେ ହାଫ ଟିସୁ। ଇଟା 21,500, ଇଟା ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ। ୱାର୍କ ଅଛେ, ଦେଖୁନ୍ ପୁରା କେତେ ଡିଜାଇନର ପୁରା ଅଛେ ଶାଢ଼ୀ। ଇଟାର ଆଞ୍ଚଲ ବି ଦେଖବାର ଲାଗିର ଆଞ୍ଚଲ ଅଛେ। ଆଞ୍ଚଲ ବି ଦେଖୁନ୍, କେଡେଟା ଆଞ୍ଚଲ ଦେଖୁନ୍, ପୁରା ସବସେ ୟୁନିକ୍ ଆର୍ ସବସେ ଅଲଗା ଦେଖୁନ୍। 21,500 ନାଇଁ? 21,500। ତ ଦେଖଲା ଇହାନି ପାଟ ଶାଢ଼ୀ ମାନେ ଇହାନି ଦେଖୁନ୍, ତାଙ୍କନୁ ଏକ୍ସକ୍ଲୁସିଭ ମିଲି ଯାସି। ଏଟା ଦେଖୁନ୍, ମୋଦି ଜ୍ୟାକେଟ୍ ମାନେ ଏତେ ଆପଣ ମାନେ ଆସବେ ବେଲେ ତାର ପ୍ରାଇସ୍ ପଚରାବେ, ଯଦି ଫୋନ କରିକି ପଚରାବେ ବେଲେ ବି ସବୁ ଦେଖୁନ୍, ମୋଦି ଜ୍ୟାକେଟ୍ ବି ନୂଆଟା ଆରାଇଭ୍ ହେଇଗଲାନ। ଇଆଡ଼େ ଦେଖୁନ୍, ଛୁଆକର ଡ୍ରେସ୍ ଦେଖୁନ୍, 2 ବର୍ଷିଆନୁ ନେଇକରି ପୁରା ବଡ଼ ମାନଙ୍କର ସବୁ ପ୍ରକାର ଡ୍ରେସ୍ ଆଭେଲେବଲ୍ ରହୁଛେ, ସାର୍ଟ ମାନେ। ଇଆଡ଼େ ବି ଦେଖୁନ୍, ଏଟା ଝିଅ ମାନଙ୍କରଟା ବି ଅଛେ। ଦେଖୁନ୍, ସବୁ କଲେକ୍ସନ ତାଙ୍କରନୁ ମିଲି ଯାସି, ଯେନ୍ଟା ଭିଡିଓରେ କୁହା ହେଇଥିଲା। ଆଉ ଇହାନି ଦେଖମା, ଏଟା ଦେଖୁନ୍, ଏଟା ଥାନା, ତାରପରେ ଦେଖମା, ଆପଣ ମାନେ ବହୁତ ପସନ୍ଦ କରିଦେବା କଟନ ଶାଢ଼ୀ ଗୁଡ଼ାକୁ। ଶାଢ଼ୀରେ ଦେଖୁନ୍, ତାଙ୍କର୍ ଯେତ୍କି ଷ୍ଟକ୍ ଥିସି କଟନ ଶାଢ଼ୀ, ତାରନୁ ବି ଆର୍ ଅଧିକା ଷ୍ଟକ୍ ଥିସି। ଦେଖୁନ୍, କେତେ ସାରା ଷ୍ଟକ୍ ଅଛେ ଆଉ କେତେ ବଢ଼ିଆ ସଜା ହେଇଛେ। ଦେଖୁନ୍, ଆପଣ ମାନେ ଆସବେ ବେଲେ ଇନୁ ବସିକି ନିଏ ନିଏ ଦେଖି ପାରବେ। ତ ଯାଉନ୍, ତାଙ୍କର୍ କଟନ ଶାଢ଼ୀ ଗୁଡ଼ାକ ଦେଖମା। ଏଟା ଦେଖୁନ୍, କେତେ ବଢ଼ିଆ ଦିଶୁଛି କଟନ ଶାଢ଼ୀ। ଏଟାର ଦାମ କାଣା ଆସବା? ଏଟା ଗୁଟେ ଦେଖମା, 700 ଟଙ୍କା। ମାତ୍ର? 700 ଟଙ୍କାରେ 12 ହାତୀ ଶାଢ଼ୀ। 12 ହାତୀ ଶାଢ଼ୀ ଦେଖୁନ୍, 12 ହାତୀ ଶାଢ଼ୀ। ମାତ୍ର 700 ଟଙ୍କାରେ। 700 ଟଙ୍କା। ପିଓର ହ୍ୟାଣ୍ଡଲୁମ୍ ଏଇଟା। ତାରପରେ ସବୁ ରେଞ୍ଜର ଆମର ପାଖେ ଆଇସି। ଏଇଟା ଗୁଟେ ଦେଖମା ଗଙ୍ଗା ଯମୁନା। ଏଇଟା ଗୁଟେ ଚଉଡ଼ା ବର୍ଡରରେ ଅଛେ, ହଁ। 1750 ଟଙ୍କା। 1750 ଟଙ୍କା। ଏଇଟା ଗଙ୍ଗା ଯମୁନା ନୁହେଁ, ହ୍ୱାଇଟ୍ ରେଡ୍, ଏଇଟା ଗୁରବାରିଆ ଶାଢ଼ୀ। ଗୁରବାରିଆ ଶାଢ଼ୀ ଦେଖୁନ୍, ଗୁରବାର ଯେହେତୁ ଚାଲିଛେ, ୟାନି ଗୁରବାର ମଗଶିର ମାସର ଗୁରବାର ସିଜନ ଚାଲିଛେ। ଏଇଟା ଗଙ୍ଗା ଯମୁନା ଦେଖମା। ଏଇଟା 1700 ଟଙ୍କା। ଏଇଟା ବି ଦେଖୁନ୍, 1700 ଟଙ୍କାରେ ଆପଣମାନେ 1700 ଟଙ୍କା। ଗଙ୍ଗା ଯମୁନା। ଗଙ୍ଗା ଯମୁନା ବହୁତ ବଢ଼ିଆ। ଏଥିରେ ବହୁତଟେ କଲର ଆସି, ୟେଲୋ କଲର ବି ଏଥର ଆସିଛେ। ୟେଲୋ କଲରରେ ଗଙ୍ଗା ଯମୁନା। 1700 ଟଙ୍କା। 1700 ଟଙ୍କା ଦେଖୁନ୍, ୟେଲୋ କଲରରେ ଗଙ୍ଗା ଯମୁନା। 1700 ଟଙ୍କା। ବହୁତ ବଢ଼ିଆ। ଏଇ ଟାଇପର ବହୁତ କଲେକ୍ସନ ଆସବା। ଆପଣମାନେ ଭିଜିଟ କଲେ ଏଟା ସବୁ ଦେଖିପାରବେ। ଦେଖୁନ୍, ଏଇ ଟାଇପର କେତେ କଲେକ୍ସନ ଅଛେ ଯେ। ଏଟା 1800 ଟଙ୍କା ଆସବା। ବିହା ବରପନ ଲାଗି ଦିଆ ଥୁଆ ଲାଗି ଦେଖୁନ୍। କମ୍ ଦାମିକିଆ, ଦାମିକିଆ ସବୁ। 3000, 3200, 2500, 2600 ଏଇ ଭେରାଇଟିର ଅଛେ ଶାଢ଼ୀ ମାନେ ଏଇଟା ଅଛେ। ଏଟା ସବୁ ତ ରେଟ୍ କହି ନା ହୁଏ। ହଁ। ଆମେ ଗୁଟେ ଗୁଟେ କରି ଦେଖେଇ ଦଉଛୁ। ଆମେ ଭିଡିଓର ଲିମିଟେସନ ଥିସି ଟାଇମର ବୋଲି ଆମେ ଜଲଦି ଜଲଦି ଦେଖେଇ ଦଉଛୁ, ଆପଣଙ୍କୁ ଆଇଡିଆ ହେଇଯାଉ ଏନ୍ତାଟା ମିଲସି ବୋଲି। ବହୁତ କଲେକ୍ସନଟା। ଆପଣମାନେ ଆସିଲା ଯେନ୍ତାଟା କଲେକ୍ସନ ଖୋଜୁଛନ୍, ସବୁ କଟନ ହଉ କି ପାଟ ହଉ, ଭେରାଇଟି ସବୁ 1700, 1800, 2000 ରୁ 2500 ଇ ରେଞ୍ଜରେ ସବୁ ଆସି। ଏଇଟା? ହଁ। ଏଇଟା କଟନ ଶାଢ଼ୀ ମାନେ। 1800 ରୁ ଷ୍ଟାର୍ଟ ହେସି ଏଇଟା। ଆଉ ପାଟ ଶାଢ଼ୀ ତ ଆପଣ ଜାଣିଛନ୍, ତାଙ୍କନୁ 3000 ନୁ ଷ୍ଟାର୍ଟ ହେଇଯାସି। ସବୁ ଭେରାଇଟି, ଇ ଭେରାଇଟିଟା। ତାରପରେ ଏଇଟା ଟିକେ ଅପର ରେଞ୍ଜରେ ଯେନ୍ତା 4500, 5000, ଇ ଭେରାଇଟିର ଏଇଟା ମାନେ ଆସବା। ଏଇଟା ଗୁଟେ ଦେଖମା। ରାମା ଗ୍ରୀନ କଲର ଅଛେ, ଦେଖୁନ୍, 4500, 5000 ରେଞ୍ଜ ଭିତରେ ଆସବା। ଏଟାର ଦାମଟା ମୁଇଁ କହି ଦଉଛେଁ। ଆପଣମାନେ ଘିନି ପାରବେ ଏଇଟା ଦେଖୁନ୍। ଏଟାର ଦାମ ହଉଛେ 5000 ଟଙ୍କା। 5000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ରାମା ଗ୍ରୀନ କଲରରେ। ଏଇଟା ଗୁଟେ ଡିଜାଇନଟେ ଦେଖମା, ପୁରା ବଢ଼ିଆ ଡିଜାଇନଟେ ପୁରା ଅଛେ, ପାଟ ବାଇ ଚମକୁଛେ। ପୁରା ପାଟ ବାଇ ଚମକୁଛେ ଦେଖୁନ୍। ଲେକିନ କଟନ ଶାଢ଼ୀ ଦେଖୁନ୍, କେତେ କ୍ୱାଲିଟି ଦେଇଛେ ଦେଖୁନ୍, କେତେ ଫିନିସିଂ ଟିକେ ଅଛେ ଟିକେ ଦେଖୁନ୍। ସିଙ୍ଗଲ ବର୍ଡରରେ। ସିଙ୍ଗଲ ବର୍ଡରରେ ପୁରା ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ଗୋଲ୍ଡେନ କଲରର ସାଇନ୍ ଅଛେ, କୋଣାର୍କ ଚକ୍ର ଅଛେ ଦେଖୁନ୍, ପୁରା ମିଲନ ବାଇ କାମ ହେଇଛେ ଦେଖୁନ୍। ଇଟାର ଦାମ ହଉଛେ 5300 ଟଙ୍କା। ମାତ୍ର? ମାତ୍ର 5300। ମୁଇଁ ତ 8000 କି 9000 କହିବି ବୋଲି ଦେଖୁନ୍, 5300 ଦେଖୁନ୍, କେତେ ଜବରଦସ୍ତ ଦିଶୁଛେ ଶାଢ଼ୀଟା। ଏଇଟା ଗୁଟେ ଦେଖମା। ବଢ଼ିଆ ଡିଜାଇନଟା ଅଛେ। ଏଇଟା ବି ଦେଖୁନ୍, ଏଇଟା ବି ବହୁତ ଟ୍ରେଣ୍ଡିଂରେ ଅଛେ, ଯାହାନି ଏଇଟା ବହୁତ ପସନ୍ଦ କରୁଛନ୍, ଏଇଟା ହେଲା କି ପହଲା ସରସି ଶାଢ଼ୀ ଦେଖୁନ୍। ପହଲା ସରି ଆସି ଏଇଟା। ଏଇଟା ହେଲା ଆଞ୍ଚଲ, ଯଦି ଦେଖଲେ ହେଲେ ପହଲା ଏଇଟା ବାଛସନ୍, ବାକିଟା ପଛେ ଦେଖୁନ୍, ଏଇଟା ତାଙ୍କର୍ ଆଭେଲେବଲ୍ ବଡିଟା ଦେଖମା। କେତେ ହେଭି କାମ ଦେଖୁନ୍, ଟେରାକୋଟାର। ବହୁତ ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ ଏଇଟା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ବହୁତ ଜବରଦସ୍ତ ଦିଶୁଛେ। ଆପଣମାନେ ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଆର୍ ତାଙ୍କର ଦୁକାନ ତ ଜାନୁଛନ୍ ସମ୍ବଲପୁରରେ ଅଛେ, ଯଦି ଆସୁଛନ୍ ବେଲେ ଉପରେ ଦିଆ ହେଇଥିବା। ଇଟାର ବି ଦାମ ହଉଛେ 5300 ଟଙ୍କା। ଏଇଟା ବି ଦେଖୁନ୍ 5300ରେ ଆପଣମାନେ। ତ ଏଇ ଟାଇପର ବହୁତ ଡିଜାଇନ ଆସବା। ଏଇଟା ଗୁଟେ ବକ୍ସ ପ୍ୟାଟର୍ନରେ ଦେଖମା। ଏଇଟା ମିଲନ ସପ୍ତା। ମିଲନ ସପ୍ତାର ବକ୍ସ ପ୍ୟାଟର୍ନରେ ଦେଖମା। ବକ୍ସ ପ୍ୟାଟର୍ନ ଦେଖୁନ୍, ବକ୍ସ ଭିତରେ ମିଲନ ସପ୍ତାର କେତେ ହେଭି ୱାର୍କ ହେଇଛେ। ପୁରା ପ୍ରିମିୟମ କଲେକ୍ସନ, ହେଭି କଲେକ୍ସନ, ବିହାଘରିଆ କଲେକ୍ସନ ଦେଖୁନ୍, ଆପଣମାନେ ଘିନି ପାରବେ। ଏଟାର ଦାମ ହଉଛେ 6800। 6800ରେ ଦେଖୁନ୍। 6800। କେଡ଼େ ବଡ଼ ଶାଢ଼ୀ, ମାତ୍ର 6800ରେ ପୁରା ହୋଲସେଲ ପ୍ରାଇସରେ ଆପଣମାନେ ଘିନୁଛନ୍। ଏଇଟା ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଏଇଟା ଗୁଟେ ଦେଖମା, ବଢ଼ିଆ କଲେକ୍ସନଟେ ଅଛେ, କଲର କମ୍ବିନେସନ ବି ପୁରା ୟୁନିକ୍ ଅଛେ। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା, ନୂଆ ଡିଜାଇନ ହେଇଛେ, ନୂଆ ପ୍ୟାଟର୍ନରେ ଅଛେ ଦେଖୁନ୍, ବ୍ଲାଉଜ ପିସ୍ ବି ଆସବା। ଏଟାର ଦାମ ହଉଛେ 7500। 7500 ଟଙ୍କାରେ ଦେଖୁନ୍, ପୁରା ଏକ୍ସକ୍ଲୁସିଭ ପ୍ରାଇସ୍। ଆଉ ତ ଆପଣମାନେ ଦେଖୁଛନ୍ ଏଇଟା, ତାରପରେ ଦେଖମା। ଏଇଟା ଦେଖମା ଗୁଟେ ଚାର ଧଡ଼ି, ଛଅ ଧଡ଼ି, ଇ ଟାଇପର ଗୁଟେ ଆଇସି। ମିଲନ ସପ୍ତା। ମିଲନ ଉପରେ ତାର ସପ୍ତା ଧଡ଼ିରେ ସପ୍ତା ଦେଖୁନ୍। ଏଇଟା ହଉଛେ 8500। 8500 ଟଙ୍କା ଦେଖୁନ୍, ଆପଣମାନେ ଯେନ୍ତା କଲେକ୍ସନ ଖୋଜୁଛନ୍ ସବୁ। ଏଇଟା ଗୁଟେ ନୂଆ କଲର କମ୍ବିନେସନ ଅଛେ ଡବଲ ଧଡ଼ିରେ। ଡବଲ ଧଡ଼ି ଦେଖୁନ୍, ପର୍ପଲ କଲର ଧଡ଼ି ଆଞ୍ଚଲ। ପର୍ପଲ କଲରର ଧଡ଼ି ଆଞ୍ଚଲ ଅଛେ, 6000 ଟଙ୍କା। 6000 ଟଙ୍କା ଦେଖୁନ୍, ପୁରା ସାଇନିଂ ଟିକେ ଦେଖୁନ୍। ଇ ଟାଇପର ବହୁତ କଲେକ୍ସନ ଆମର ପାଖେ ଆସବା। କଲର ଏଇଟା ଡବଲ ଧଡ଼ି ଦେଖୁନ୍, ଏଇଟା ବି 6000 ଟଙ୍କା, ହେଭି କଲେକ୍ସନ। ଏଇଟା ଗୁଟେ ନୂଆ ଟାଇପର କଲେକ୍ସନଟେ ଦେଖମା, ଏଟାର ଧଡ଼ି ବି ପୁରା ୟୁନିକ୍ ଅଛେ। ପୁରା ନୂଆ କଲେକ୍ସନ ଦେଖୁନ୍, କଲର ବି ପୁରା ବଢ଼ିଆ ଅଛେ। ପୁରା ବଢ଼ିଆ ଅଛେ କଲର। ସିଙ୍ଗଲ ଧଡ଼ି ଯାହାକୁ ଉଷା ଧଡ଼ି ପସନ୍ଦ ଲାଗଲେ ଦେଖୁନ୍, ତାଙ୍କର ଲାଗି ଏଟା ବହୁତ ବଢ଼ିଆ ଲାଗୁଛେ। ତାର ଦାମ? ଇତାର ଦାମ ବତେଇ ଦଉଛେଁ। ଆପଣମାନେ ଘିନି ପାରବେ। ଦେଖୁନ୍, ଅନଲାଇନ ଯେନ୍ 6600 ଟଙ୍କା। 6600 ଟଙ୍କା। ଯେନ୍ ମାନେ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ଆପଣଙ୍କୁ ସ୍ପିଡ ପୋଷ୍ଟ ମାଧ୍ୟମରେ ପଠାବା। ଦେଖୁନ୍, ଅନଲାଇନ ଅର୍ଡର କରବାର ଲାଗି ଯେନ୍ ମାନେ ଚାହୁଁଛନ୍। ତାରପରେ ଇଟା ଦେଖମା ମ୍ୟାଥମେଟିକ୍ସ ଶାଢ଼ୀ। ଇଟା ମା ଶାଢ଼ୀ ଅଛେ, ଦେଖମା। ଇଟା ମା ଶାଢ଼ୀ ଦେଖୁନ୍। ମା ଶାଢ଼ୀ ଦେଖମା। ମ୍ୟାଥମେଟିକ୍ ପ୍ୟାଟର୍ନ। ମ୍ୟାଥମେଟିକ୍ସ ପ୍ୟାଟର୍ନରେ। ଇତାର ଦାମ ହଉଛେ 5800 ଟଙ୍କା। 5800 ଟଙ୍କା। ଦେଖୁନ୍, ସବୁ ଭାଷାରେ ମା ଲେଖା ହେଇଛେ, ଦେଖୁନ୍। ଇଟା ମ୍ୟାଥମେଟିକ୍ସ ଦେଖମା। ଇଟା ମ୍ୟାଥମେଟିକ୍ସ ଯେନ୍ଟା ତାର ବିଦ୍ୟା ବାଲନ ପିନ୍ଧିଥିଲେ। ବିଦ୍ୟା ବାଲନ। ଆଉ ବହୁତ ଫେମସ ହେଇଯାଇଥିଲା ଏ ଡିଜାଇନଟା, ଆଜ ତକର ବି ତାର ଷ୍ଟକ୍ ଶକୁନ୍ତଲା ଏଇଟା। ପୁରବାର ନାଇଁ। ଇତାର ଦାମ ବି ହଉଛେ 5800 ଟଙ୍କା। 5800 ଟଙ୍କା। ଦେଖୁନ୍, ମ୍ୟାଥମେଟିକ୍ସର ଦେଖୁନ୍, ସବୁ ସୂତ୍ର, ସବୁ ସ୍କୋୟାର, ଏଇଟା ମାନେ ସବୁ ଅଛେ ସମ୍ବଲପୁରୀ ଶାଢ଼ୀରେ କେତେ ଏଇଟା ଗୋଟେ ମଠା କଲରରେ ଶାଢ଼ୀଟା ଅଛେ, ବଢ଼ିଆ। ଏଇଟା ଫେର୍ ସିଲ୍କ ବର୍ଡରରେ ଅଛେ, ଦେଖୁନ୍। ସିଲ୍କ ବର୍ଡରରେ ଅଛେ, ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଗୋଟେ ବଢ଼ିଆ ପ୍ୟାଟର୍ନଟେ ଅଛେ ଶାଢ଼ୀ। ଡବଲ ଧଡ଼ିରେ ଅଛେ। ଇତାର ଦାମ ହଉଛେ 4200 ଟଙ୍କା। ମାତ୍ର 4200 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟି ଦିଶୁଛେ ଯେ। ତାରପରେ ଏଇଟା ଗୋଟେ ଦେଖମା ଶାଢ଼ୀଟେ। ପେରେ ପେରେ ଡିଜାଇନରେ। ପେରେ ପେରେ ଡିଜାଇନରେ। ସପ୍ତା ଆଉ ଦେଖୁନ୍। ଚଉଡ଼ା ଧଡ଼ି ବି ଅଛେ। ଚଉଡ଼ା ଧଡ଼ିରେ ବି ଅଛେ। ଆଉ ବହୁତ ବଢ଼ିଆ ଦିଶୁଛେ ମୟୂର ମାନେ ବସିକି ଦେଖୁନ୍। ଚଉଡ଼ା ଧଡ଼ି, ଆପଣ ମାନେ କଟନ ଶାଢ଼ୀ ନା ଦେଖାବା ନା ଦେଖାବା। ଇତାର ଦାମ ହଉଛେ 5400 ଟଙ୍କା। 5400 ଟଙ୍କା। କଟନ ଶାଢ଼ୀର ଷ୍ଟକ୍ ଟିକେ ଦେଖୁନ୍ ଖାଲି କେତେ ଅଛେ ଯେ। ଆପଣ ମାନେ ଆସୁନ୍, ଯେତ୍କି ଜଲଦି ହେବା ଭିଜିଟ କରୁନ୍ ବେଲେ। ଏଇଟା ଗୋଟେ ବଢ଼ିଆ ଶାଢ଼ୀଟେ ଦେଖାମା। ପୁରା ନୂଆ ଆଇଛେ। ନୂଆ ଆଇଛେ ଏଇଟା। ନୂଆ କଲେକ୍ସନ ଦେଖୁନ୍, ପାଟର ଯେନ୍ତା ନୂଆ କଲେକ୍ସନ ଦେଖଲା, କଟନର ବି ହେନ୍ତା ନୂଆ କଲେକ୍ସନ ଦେଖୁନ୍ କେତେଟା ଦେଖା ହେଲା। ସୁନ୍ଦର ହେଇଛେ ଶାଢ଼ୀଟା ଏଇଟା। ବହୁତ ବଢ଼ିଆ ଦିଶୁଛେ। ଇତାର ଦାମ ହଉଛେ 7800 ଟଙ୍କା। କେନ୍ତା ଷ୍ଟାଇଲର ସପ୍ତା ଦେଖୁନ୍, ମାତ୍ର 7800। 7800। ଆଉ ଆଞ୍ଚଲ ତ ଫାର୍ଷ୍ଟ ଟାଇମ୍ ଡିଜାଇନ ଅଛେ। ପୁରା ଆର୍ଟିଷ୍ଟିକ ଡିଜାଇନ ଅଛେ। ଦେଖୁନ୍, ଆଞ୍ଚଲ ପୁରା ଚଢ଼େଇ ଆଉ କେନ୍ତା ବଢ଼ିଆ କଲର ମାନେ ଭରା ହେଇଛେ, ବହୁତ ବଢ଼ିଆ ଲାଗଲା ଶାଢ଼ୀଟା। ଆପଣ ମାନେ ଯେନ୍ ମାନେ ଘିନବାର ଲାଗି ଚାହୁଁଛନ୍, ଯେ ଯେତ୍କି ଜଲଦି ବୁକିଂ କରବେ। ଏଇଟା ଗୋଟେ ପେପର ବର୍ଡର ଉପରେ ମିଲନ ସପ୍ତାର ଡିଜାଇନଟେ ଦେଖମା। ଇତାର ଦାମ ହଉଛେ 8000 ଟଙ୍କା। ପେପର ବର୍ଡରର ଦେଖୁନ୍ କେତେ ପ୍ରିମିୟମ କଲେକ୍ସନ ଦେଖୁନ୍। ଆଉ ଏଇଟା 8000 ଏଥିଲାଗି ବି ଅଛେ, ଇତାର ବ୍ଲାଉଜ ପିସ୍ ୱାର୍କ ଅଛେ, ଡିଜାଇନର ଶାଢ଼ୀ ଦେଖୁନ୍। ଆଞ୍ଚଲ ବି ଦେଖୁନ୍, କ୍ୱାଲିଟି ଦିଶୁଛେ। ଏନ୍ତା ଏନ୍ତା ଷ୍ଟକ୍ କେତନି କେତେ ଅଛେ, ଆପଣ ମାନେ ଘିନି ପାରବେ ତାଙ୍କନୁ ଦେଖୁନ୍। ଆଉ ଦେଖୁନ୍। ବୋଇତ ଶାଢ଼ୀ। ବୋଇତର ଦେଖୁନ୍, ତଲେ ବୋଇତ। 7500। ଆଉ କେତେ ବଢ଼ିଆ କଲର ମାନେ ହେଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ପୁରା ଫିନିସିଂ ପୁରା ଫଟୋ କାଟଲା ଟାକର ଦିଶୁଛେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଏଟା ଗୋଟେ ଦେଖୁନ୍। ଏଇଟା ଗୋଟେ ଡିଜାଇନର ଶାଢ଼ୀ ଦେଖମା। ଏଇଟା ଧଡ଼ିଟା ହଉଛେ, ଆଉ ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜରେ ବି ୱାର୍କ ହେଇଛେ। ବହୁତ ବଢ଼ିଆ ଲାଗୁଛେ। ଇତାର ଦାମ ହଉଛେ କେତେ ବଢ଼ିଆ ଲାଗୁଛେ ଦେଖୁନ୍, ନୂଆ ଷ୍ଟାଇଲର ସପ୍ତା। 10,500 ଟଙ୍କା। 10,500 ଟଙ୍କା। ବ୍ଲାଉଜରେ ୱାର୍କ ଥାଇକି ଦେଖୁନ୍, ଆଉ ଭିତରେ ଦେଖୁନ୍ କେତେ ହେଭି ୱାର୍କ ହେଇଛେ, ଆପଣ ମାନେ ପାଖୁ ଦେଖିଲେ ଏଇ ସବୁ ଜିନିଷଟା ଜାନି ପାରବେ। ଏଇଟା ଗୋଟେ ଡିଜାଇନର ଦେଖମା। କେଡ଼େ ଆପଣ ଚଉଡ଼ା ଧଡ଼ି ଦେଖିଥିବେ, ଲେକିନ୍ ଦେଖୁନ୍ ଇଟା କେଡ଼େ ଚଉଡ଼ା ଅଛେ ଇଏ। ଇତାର ଦାମ ହଉଛେ 7400 ଟଙ୍କା। ମାତ୍ର? ମାତ୍ର 7400। 7400, ଫେର୍ ବ୍ଲାଉଜ ପିସ୍ ୱାର୍କ। କେଡ଼େ ଚଉଡ଼ା ଧଡ଼ି ଜାନି, ଯେନ୍ଟା ଟ୍ରେଣ୍ଡିଂରେ ଅଛେ ଦେଖୁନ୍। ଇଥିରେ ବି ବହୁତ କଲର ଅଛେ ଆମର ପାଖେ। କଲର ବି ତାର ବହୁତ ସାରା ଅପସନ ଆଭେଲେବଲ ଅଛେ। 7400 ଦେଖୁନ୍। ଏଟା ଦେଖମା। ଏ ଡିଜାଇନ ମାନେ ଖୁଜବେ ବେଲେ ବି କାହିଁ ନା ପାନ୍, ଲେକିନ୍ ତାଙ୍କର୍ ଦେଖୁନ୍ ଏକ୍ସକ୍ଲୁସିଭ ଡିଜାଇନ, ତାଙ୍କର ପୁରା ଖାସ୍ ଡିଜାଇନ ମାନେ ଆପଣ ମାନେ ଘିନି ପାରବେ ଦେଖୁନ୍। ତାରପରେ ଆଜି ଲାଷ୍ଟ ଦେଖମା। ଆଜିର ଲାଷ୍ଟ। ଲାଷ୍ଟ ଦେଖମା ଏଟା। ଏଟା ଗୋଟେ ଡିଜାଇନର କଲେକ୍ସନ ଅଛେ। ଆର୍ ଦେଖୁନ୍, ତାର ଧଡ଼ି ଦେଖୁନ୍ କେତେ ସୁନ୍ଦର ହେଇଛେ ଏଟା। ଆଉ ଏଟା ତ କଲର ବି ଦେଖୁନ୍, ଡବଲ କଲର ଅଛେ। ପୁରା ଡବଲ କଲର ଅଛେ। ଏଟା ଲେଫ୍ଟ ପୁରା ପାଟ ଶାଢ଼ୀ ବାଗି ସାଇନିଂ ଅଛେ। ସାଇନିଂ ହଉଛେ ଦେଖୁନ୍, ଗୁଟେ ଲେଫ୍ଟ ସାଇଡ୍ ଗୁଟେ କଲର ଆସବା, ରାଇଟ୍ ସାଇଡ୍ ଗୁଟେ କଲର। ଏଟା ତାର ବଡିଟା ଅଛେ। ଆଉ ଇତାର ହଉଛେ ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ଅଛେ। ଆଉ ଇତାର ବ୍ଲାଉଜ ପିସ୍‌ରେ ବି ୱାର୍କ ହେଇଛେ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଆଉ ଇତାର ଆଉ ଗୁଟେ ଖାସିୟତ ଦେଖେଇ ଦଉଛେ। ଏଟା ଦେଖୁନ୍, ଯେନ୍ ମିଲନଟା ଯାଇଛେ, ଏଟା ପୁରା ଦେଖୁନ୍, ପୁରା ଆଞ୍ଚଲରେ ବି ଯାଇଛେ, ତାର ବ୍ଲାଉଜରେ ବି। ବ୍ଲାଉଜରେ ବି ଯାଇଛେ। ଇ ଟାଇପର ଶାଢ଼ୀ ଆପଣ ଖୁଜବେ ବେଲେ ବି ରେୟାରେଷ୍ଟ। ବହୁତ ରେୟାର କଲେକ୍ସନ ନା। ଇତାର ଦାମ ହଉଛେ 10,500। 10,500 ଟଙ୍କା ଦେଖୁନ୍। ତ ଇ ଶାଢ଼ୀ ମାନେ ଆପଣଙ୍କୁ ଯଦି ପସନ୍ଦ ଲାଗଲା, ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଅନଲାଇନ ଅର୍ଡର କରୁନ୍। ଆର୍ ଯଦି ବି ଆଉଛନ୍, ଯଦି ବି ଅଫଲାଇନ ଘିନବାର ଲାଗି ଚାହୁଁଛନ୍ ବେଲେ ତାଙ୍କର ଦୁକାନକେ ଆସବାର ପଡ଼ବା। ତାଙ୍କର ଦୁକାନ ତ ଜାନୁଛନ୍, ସମ୍ବଲପୁରରେ ହିଁ ଅଛେ। ଆଉ ବି ଯଦି ବେଶୀ ଜାନକାରୀ ଦରକାର ବେଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରୁନ୍। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଇ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।